ହ୍ୟାଲୋ, ହାଏ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ସମସ୍ତେ? କମେଣ୍ଟରେ ବତାବେ। ଆମେ ତ ବହୁତ ଭଲ୍ ଅଛୁଁ। ତ ଫ୍ରେଣ୍ଡସ୍, ଆଜି ହଉଛେ ମୋର୍ ଭାଇର ବାର୍ଥଡେ, ତ ସେଥିର୍ ଲାଗି ମୁଇଁ ଇଟା କୁରିକୁରା ଟିକେ ହେଇଦେନି ନ। ଆଉ ଇଆଡ଼େ ମୋର୍ ମା ମାନେ ଦୁଇଟା ଦେଖ ବସିଛନ୍। ଇଆଡ଼େ ମୋର୍ ଗୁଟେ ମା କିନି ପୁରୀ ବେଲୁଥିଲେ ଆର୍ ମୋର୍ ଗୁଟେ ମା ଛାନୁଥିଲେ, ଦେଖି ପାରୁଥିବ। ତ ଗୁଟେ ଗଞ୍ଜ ପୁରୀ ଛାନା ସରିଥିଲା ନ ଅଲରେଡ଼ି। ବହୁତ ଟିକେ ବଡ଼୍ ବଡ଼୍ କରିଦେଇଥିଲେ ଗୁଟି ମାନେ ଦେଖ, ଯେ କିନି ବଡ଼୍ ବଡ଼୍ ହେଇଯାଉଥିଲା ପୁରୀ, ପୁରା ବହୁତ ଭଲସେ ପୁରୀ ଫୁଲି ଯାଉଥିଲା। ତ ଆମର୍ ଇ କାମ୍ ସରଲେ ତାପରେ କେକ୍ କଟା ଆମର୍ ଷ୍ଟାର୍ଟ ହେଇଯିବା। ମୋର୍ ଭିଡ଼ିଓ ଆପଣମାନଙ୍କୁ କେନ୍ତା ଲାଗ୍ସି, ଜରୁର ସେ କମେଣ୍ଟରେ ବତାବେ। ମୋର୍ ଭିଡ଼ିଓ ଯଦି ଭଲ୍ ଲାଗ୍ବା, ଗୋଟେ ଲାଇକ୍ କରିଦେବେ, ସେୟାର କରିଦେବେ ଆଣ୍ଡ ଗୋଟେ ପ୍ୟାରା ସା କମେଣ୍ଟ କରିଦେବେ। ଆର୍ ଫେସବୁକ୍ରେ ଦେଖୁଛ ହେଲେ ଗୋଟେ ଫଲୋ କରିଦେବ, ୟୁଟ୍ୟୁବରେ ଦେଖୁଛ ହେଲେ ଗୋଟେ ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ପାସରିବ। ତ ଫ୍ରେଣ୍ଡସ୍, ଦେଖ, ଇଆଡ଼େ କିନି ଛତି ଟିକେ ବି ବାଛି ଦେଇଥିନୁ ନ, ଇଆଡ଼େ ଡେଗ୍ ଡୁକା ବି ଲଗେଇ ଦେଇଥିନୁ ନ। ଆଉ ପୁରୀ ହେଇସାରଲେ ତରକାରୀ ଟିକେ, ଦାଏଲ୍ ଟିକେ ଆଉ ଖଟା ଟିକେ କରିଦେଲେ କାମ୍ ସରିଯିବା। ତ ଆମେ କିନି ଆନିଛୁଁ କେଛୁ ପଟେ। ଦେଖ, ଏଇଟା କିନି କେଛୁ ମୁଇଁ ଗାଧି ଯାଇଥିନି ଆଉ ଦେଖିଥିନୁ ଛେଉଟ୍ ଥିଲା, ମାନେ ସୁଖା ଠାନେ ପାଏନ୍ ନି ଥାଇ, ସେନ୍ତା ଜାଗାରେ ଥିଲା। ତ ସେଥିର୍ ଲାଗି ଆମେ ଘରକେ ଆନି ପଲେଇଥିନୁ ସେ କେଛୁକେ ଆରୁ ରଖିଛୁଁ। Happy birthday to you, happy birthday to you. ସବୁ କାମ୍ ସରାଲା ପରେ ରନ୍ଧାବଢ଼ା, ଇଆଡ଼େ ଆମେ କେକ୍ କାଟବାର୍ ଲାଗି ରେଡ଼ି ହେଇଯାଇଥିନୁ ନ। କେକ୍ ରେଡ଼ି ହେଇଗଲା ପରେ ଇଆଡ଼େ ଆମେ କେକ୍ ଆନିକରି କେକ୍ କାଟି ଦେଇଥିନୁ ନ। ଦେଖି ପାରୁଥିବ, ମୋର୍ ଭାଇର ବର୍ଥଡେ। ତ ଇଆଡ଼େ କିନି ମୋର୍ ସାନ ମା ଦେଖ, ମୋର୍ ସାନ ବାପାକେ କେକ୍ ଖୁଆଇ ଦଉଥିଲେ ଆଉ ସେ ସିନ୍ଟା ଦେଖବାର୍ ଲାଗି ବହୁତ ବଢ଼ିଆ ଥିଲା। ଆଉ ଇଆଡ଼େ କିନି ମୋର୍ ଭାଇ ବି ଇଟା ମତେ କେକ୍ ଖୁଆଇ ଦଉଥିଲା। ଆମେ ସମସ୍ତେ ଥିନୁ, ମାନେ ମୋର୍ ସାନ ମା ମାନେ ଦୁଇଟା, ମୁଇଁ, ମୋର୍ ସଭେ ଫ୍ୟାମିଲିର ସମୟ ଛୁଆମାନେ ଥିନୁ। ବହୁତ ସାରା ମଜା କନୁ ଆଉ ବହୁତ ସାରା ଭଲ୍ ଲାଗଲା। ଆଉ ଇଟା ହଉଛେ ଏବେ ଯେନ୍ ମୋର୍ ସିଷ୍ଟର ମ୍ୟାରେଜ୍ କରବା, ସେ ମୋର୍ ସିଷ୍ଟର। ତ ଇଆଡ଼େ ଆମେ ଭିଡ଼ିଓ ଫିଡ଼ିଓ ବି ସୁଟ୍ କରୁଥିନୁ ଆଉ କିନି ଡେକ୍ ଆନିଥିନୁ, ଦେଖୁଛ, ଡ୍ୟାନ୍ସ କରବାର୍ ଲାଗି। କେକ୍ କୁକି କାଟି ସାରଲା ପରେ ଇଆଡ଼େ ମୋର୍ ବୁହେନ୍ ମାନେ ଡ୍ୟାନ୍ସ କରୁଥିଲେ। ବାକି ମୋର୍ ବୁହେନ୍ ମାନଙ୍କୁ ଭିଡ଼ିଓରେ ମୁଇଁ ନେଇ ଆନେ ବଲ ତ, ସେଥିର୍ ଲାଗି ଖାଲି ମୋର୍ ବୁହେନ୍କେ ଦେଖଉଥିନି ଟିକେ। ତ ଇଆଡ଼େ ଆମେ ବହୁତ ସାରା ମଜା ମସ୍ତି କନୁ ଆଉ ବହୁତ ସାରା ଡ୍ୟାନ୍ସ ବି କନୁ। ଡ୍ୟାନ୍ସ କରି ସାରଲା ପରେ ଇଆଡ଼େ କିନି ଆମେ ଏଟା ବସି ପଡ଼ନୁ ଖାଇବାର୍ ଲାଗି। ତ ମୋର୍ ସାନ ମା ଇଆଡ଼େ କିନି ଆମକୁ ଖାଇବାର୍ ଲାଗି ବାଢ଼ି ଦଉଥିଲା। ତ ଆମେ ଭୋକ୍ ବି ଲାଗିଥିଲା ନ, ପୁରା 10 ବାଜି ଯାଇଥିଲା ନ, ତ ସେଥିର୍ ଲାଗି ଇଆଡ଼େ ବସି ପଡ଼ିଥିନୁ। ଆର୍ ସିଆଡ଼େ ମୋର୍ ସାନ ମା ଆର୍ ମୋର୍ ବୁହେନ୍ ଏଟା ବସିଥିଲେ। ଇଆଡ଼େ ଆମେ ସମସ୍ତେ ମିଶିକରି ଖାଏନୁ। ମିଶିକରି ଖାଇବାର୍ ଗୁଟେ ମଜା ଗୁଟେ ଅଲଗା ପ୍ରକାର ଥିସି କହ କିନି। ବହୁତ ଖୁସି ଲାଗ୍ସି କି ସଭେ ପାରିକେ ମିଶିକରି ଖାଇଲେ। ତ ଆଜି ଛୋଟିଆ ବ୍ଲଗ୍ ଏତ୍କି ନେ ଏଣ୍ଡ କରିଛେଁ, ଫିର୍ ଦେଖାମା ଗୁଟେ ନୂଆ ବ୍ଲଗ୍ ଭିଡ଼ିଓରେ। Bye bye, take care, love you all.